ବଖେ ଡୁଡ଼ା ଅଛେ। ଇଟା କାଁ ଡୁଡ଼ା ରେ, କେଡ଼େ କେଡ଼େ ଡୁଡ଼ା ପାର କରିଦେଇଛେ। ଏନ୍ତା କାଁ? Oh no! ଟିକେ ତ ଏତ୍କି ନିଶା ହେଇଗଲା କାଁ ରେ କକା? ଗୋଡ଼ଟା ଚଲି ଗଲା ବେ। ଓ, ହେନ୍ତା କାଁ? କେନ ପିମା ରେ ପୁତୁରା? ଟୁଣେ ପିମା। ଜାଗା ଖୋଜ୍ ବୋ, ଜାଗା ଖୋଜ୍, କେନ ପିମା? ଆଦେ ଗୁଟେ କାଏଁ ଯେ? ହେନୁ ହଗିଛନ୍ ରେ ହେଟା। Oh no! ହଗିଛନ୍? ହଁ, ଅଲଗା ଜାଗା ଖୋଜ୍। ଅଲଗା ଦି। ପୁତୁରା, କେନ୍ତା ହେବା? ଏକ ନମ୍ବର କହେଲୁ କକା ତୁଇ। ଚାଲ୍, ମାଡ଼ି ବସ୍। ଧର୍ ତ ଧର୍ କକା, ମୁଇଁ ଚଢ଼୍ସିଁ। ହଁ, ଚଢ଼, ଚଢ଼। Oh no! ଚଢ଼ ରେ ପୁତୁରା। ଅଛେ ରେ କକା। ଓ, ଏକ ନମ୍ବର। ଚଢ଼। ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଯା ତାଗି ତାଗି, ଯା, ଯା। ଏ ପୁତୁରା। ହଁ। ତାଇ ଦି ତ ହାତେ ବଜା, ଫାଟି ଯିବା ରେ। କିଏ ଲାଲ ଲାଲ ଲିପଷ୍ଟିକ ଘିନି ଦେଲା କକା? ଆରେ ପୁତୁରା, ତୋର ମା ଘିନି ଦେଲା ବୋ। Oh no! ଆ କକା, ହେନ ବସ୍। କକା, ସରିଗଲା ଯେ। ଆରେ ପୁତୁରା, ଟେନସନ କାଣା ନଉଛୁ? ଦେଶୀ ଅଛେ, ଦେଶୀ। ହେ ଭଗବାନ। ବାହାର କର, ବାହାର କର, ଗିଲାସ ବାହାର କର। ଆରେ ପୁତୁରା, ମୁଇଁ ଜାନିଥିଲି ସଟ୍ ମାରବା ବୋଲି, ହେଥିର୍ ଦେଶୀଟା ଧରିଥିଲି। ମୁଇଁ ଜାନିଥିଲି କକା, ତୁଇ ଗୁଡ଼ା ଛାବ ବୋଲି, ବୁଝିଲୁ? Oh no! ମଦ ଥି କାଏଁ ଗୁଡ଼ା ହାତି ଲାଗୁଛେ, ମଦ ତ ହେ ନା। ଏ କକା, ଶୁନ୍। ହଁ ପୁତୁରା, କହ। ପଖାଲ ଭିତରେ ବାସି। ହଁ। ମଦ ଭିତରେ ଦେଶୀ। Oh no! ଯେ ପିଇସି ତାର୍ ଜିନ୍ଦଗି ବଦଲି ଯାଏସି। ଏକ ନମ୍ବର ପୁତୁରା, ଏକ ନମ୍ବର। ଢାଲ କକା, ଢାଲ। ମାର ପୁତୁରା, ମାର। ଚାଲ କକା। Oh no! ମେଢ଼ି ଲେଖେନ୍ କେନ୍ତା କରସ ହୋ? ଦେଖ ତ କକା, ତୁମେ ମାଷ୍ଟର ଥିଲ, ଏଛେନ୍ ଦେଖ ଗୁଡ଼ା ମଦୁଆ ହେଇଗଲ। ହଁ ପୁତୁରା। Oh no! ଚାଲ, ଢାଲ କକା, ଢାଲ। କକା, ଗୁଟେ ପ୍ରୋବ୍ଲେମ ହେଇଗଲା। Oh no! ଆରେ ପୁତୁରା, କାଁ ପ୍ରୋବ୍ଲେମ ହେଲା ଫେର୍ ମୋର୍ ଥାଉନ୍ ଥାଉନ୍? ଗୁଟେ ଟୁକେଲଟେ ଧୋକା ଦେଇଦେଲା। ସବୁ ଟୁକେଲ ସମାନ ନାଇଁ ଥନ୍ ରେ ପୁତୁରା। ହଁ ମୋର୍ ଜାନ୍, ତୁଇ ଯେନ୍ ଅଛୁ, ଯେନ୍ତା ବି ଅଛୁ, ମୁଇଁ ବହୁତ ଖୁସିରେ ଅଛେଁ। ଚିନ୍ତା ନାଇଁ କର ପୁତୁରା, ଚଲେ ଦୁସରାରେ ଗୁଟେ ଦେଖମା। ଯେନ୍ଟା ହେଲା ହେଲା ରେ ପୁତୁରା। Oh no! ପେଗେ ପେଗେ ମାରି ସବୁ ଦୁଃଖ ଭୁଲି ଯିବୁ। କକା, ମାର୍। ପାନି ମିଶା ସା ସା ସା, ମଦେ ରେ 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 ରେ, ପାନି ମିଶା ରେ, ମିଶା ରେ, ମିଶା ରେ, ମଦେ ରେ। ମଦ ବିନା ପାଏନ୍ ଥି ପିଇଲେ ହେସି ରେ ଡେଞ୍ଜର। ମଦ ବି 300କୁ ପେଟ୍ରୋଲ ଅଧିକା। ତ ଶୁନ୍ ତ କକା, ମୋର୍ ଟୁକେଲଟେ ଦେଖିଦିନ। ଦେଖମା ପୁତୁରା, ଦେଖମା। ଯାଅ କକା, କେନ୍ ଘର୍ ଆଡ଼େ ମନ୍ ପସନ୍ଦ ହେବା ବେଲେ ବିହା ହେଇଯିମା ଆଉ। ବିହା ହେମି ବୋଲୁଛେଁ, ସଭେ କହୁଛନ୍ ବୁକା ବୁକା ଗଞ୍ଜୁଛେ। Oh no! କିଏ କହେଲା ବେ ମୋର୍ ପୁତୁରାକେ? ପିସ୍ ପିସ୍ କରି କାଟିଦେମି। ନାଇଁ ନାଇଁ କକା, ହେନ୍ତା ନାଇଁ କହ, ହେନ୍ତା କହିଦେଲୁ ଜାନ୍ ଯୁଡ଼େ ଚାଟି ମାରିଦେ। ନାଇଁ ନାଇଁ, ମୁନୁସ୍ ନାଇଁ ଖାଲି। ଏ ପୁତୁରା, ତୁଇ କାଏଁ ଟେନସନ୍ ନଉଛୁ? ମୁଇଁ ଅଛେଁ ପରେ। ତୋର୍ ଲାଗି ପୁତୁରା ଝାରସୁଗୁଡ଼ା ଆଡ଼େ ଦେଖମା, ପିଲାରି ଏରିଆ। ପଇସା ରେସ୍ ଦେବେ କିନ୍ତୁ। ରେସ୍ ଦେବେ? ଆଉ। ବେଲେ ଦେଖମା ସେ। ହଁ। ଏ କକା, ସରିଲା କେଁ? ସାଲାରୀ। ଚାଲ୍ କକା, ଇଟା କେନେ ଲୁକେଇ ଦେମା। ଆର୍ ଦେଖି ନୁ ଆଇଲେ କି ନି, ଫେର୍ ପିମା। ହଁ, ଚାଲ୍, ଚାଲ୍, ଯାଉଁ। କକା, ଉଠ। ହେଦି ନାଇଁ କକା, ହେଦି ନାଇଁ। ତୁଇ ଗୁଟେ ବୋଲି ମୋର୍ କକା ଅଛୁ, ଯଦି ମରିଗଲେ କାହାକେ କକା ବୋଲମି? ଇଦି ତ? ହଁ। Oh no!